Hello friends, welcome to my channel. ମୁଇଁ ସରିତା। ଆଉ କେନ୍ତା ଅଛନ୍ ଆପଣମାନେ? ଆଉ ଛୁଟି ସରିଗଲା, ଦଶରା ଛୁଟି କେତେ ଜଲ୍ଦି ଜଲ୍ଦି ସରିଗଲା। ତ ଆଜି ଆମେ ବ୍ୟାକ୍ କରୁଛୁଁ। ଯେତେ ଦିନ ରହିଲୁ ସବୁଦିନ ଟିକେ ଟିକେ ବର୍ଷା ହେଲା। ଆଜି ଗଲା ଦିନ ବର୍ଷା ଫର୍ଷା ନାଇଁ ହେବା ଫିରଲା ବେଲକେ। ଆଉ ଠିକ୍ ଅଛେ, ଆଜି ତ ବ୍ୟାକ୍ କରୁଛୁଁ, ବଲାଙ୍ଗୀର କ୍ରସ୍ କଲୁନ, ସୋନପୁରରେ ଭାବୁଛୁଁ ଖାଇମୁ ବୋଲିକିନା ରାସ୍ତାନେ ଆଉ ଯିମୁ। ତ ଯାହା ବି କରବି ଆପଣମାନକେ ଦେଖଉଛେ। ତ ଫିର୍ ଚାଲୁନ୍, ଦେଖୁନ୍ କେତେ ମସ୍ତ ପୁରା ୱେଦର, କେତେ ମସ୍ତ ହେଇଛେ। ଆଉ କେନ୍ତି ଲାଗିଲା ଟ୍ରିପ୍ଟା? ମୁଇଁ ତମକୁ ଟ୍ରିପ୍ରେ ନେଇଥିଲି ଦେଓମାଳି, ଭଲ ଥିଲା? ଛୁଟି ନେ ଗଲା ବେଲେ ଯେତ୍କି ଏକ୍ସାଇଟମେଣ୍ଟ ଥିସି, ଫିରଲା ବେଲେ ହେତ୍କି ଦୁଃଖ ଲାଗ୍ସି। ଫ୍ୟାମିଲି ସହିତ ଟାଇମ୍ ସ୍ପେଣ୍ଡ କରି ଆସିଥିସୁଁ ବି ନାଇଁ, ତ ଲୋନଲି ଲାଗୁଥିସି, ବହୁତ ଖାଲି ଖାଲି ଲାଗୁଥିସି। ବାକି ବ୍ୟାକ୍ ତ କରବାକେ ପଡ଼ବା, ନିଜର କାମରେ ଜଏନ୍ କରବାକେ ବି ପଡ଼ବା। ଏଇଟା ହିଁ ଲାଇଫ୍ ଏ। ଯେତ୍କି ଟିକେ ଟାଇମ୍ ଖୁସିର କଟଲା କଟଲା, ଫେର୍ କାମ୍, ଫେର୍ ଛୁଟି, ଏନ୍ତା ହିଁ ଚାଲିଥିବା। ଆଉ ଦେଖୁନ୍, ଇଟା ହଉଛି ବଲାଙ୍ଗୀରରୁ ସୋନପୁର ରାସ୍ତାଟା, ମୋର୍ ପୁରା ଫେଭରେଟ୍ ରୋଡ଼ ଏ ଇଟା। ଟୋଟାଲ୍ ଯେତ୍କି ଜାଗାକେ ମୁଇଁ ଯାଇଛେଁ, ମାନେ ଏତେ ମସ୍ତ କଂକ୍ରିଟ୍ ରୋଡ଼ ହେଇଛେ ବଲାଙ୍ଗୀରରୁ ସୋନପୁର, ଜଣା ହିଁ ନାଇଁ ପଡ଼େ କେତେବେଳେ ପହଞ୍ଚି ଯାଏସି ଯେ। ଆଉ ଦୁଃଖ ଦୁଃଖ ଲାଗୁଛେ, ଏକ୍ସାଇଟମେଣ୍ଟ ଗଲାବେଳେ ଯେନ୍ତା ଥିସି ତ ଆସ୍ଲା ବେଲେ ଆର୍ ନାଇଁ ଥାଏନ। ତ ଆମେ ଇଟା ରାସ୍ତାରେ ଆଗ୍କେ ଖାଇମୁ, ସୋନପୁରରେ ଖାଇମୁ। ଆକ୍ଚୁଆଲି ସୋନପୁର ପହଞ୍ଚବା ଆଗରୁ ଏକା। ଆମେ ସବୁଥର ଅଲଗା ଅଲଗା ଢାବା, ଅଲଗା ଅଲଗା ଇଏରେ ଟ୍ରାଏ କରସୁଁ, ନର୍ମାଲି ଢାବା ମାନକେରେ ଏକା ଖାଏସୁଁ। ଆଉ ଇଟା ପହଞ୍ଚିଗଲା, କାଣା କହେସନ୍ କି ଇଟାକେ, ଟୋଲ୍ ଗେଟ୍। ଆଉ ଇ ଟୋଲ୍ ଗେଟ୍, ଏବେ ତ ସବୁ ଜାଗାରେ ଏନ୍ତି ଟୋଲ୍ ଗେଟ୍ ଗୁଟେ ଗୁଟେ କରାହେଇଛେ, ସବୁନେ ପଇସା ଦିଅ ଆରୁ ଯା ଆସ୍ କର, ବାଧି ଯାଏସି। ଆଉ ଆମର୍ଟା ତ ଇଟା କରାହେଇଛେ ଯେନ୍ଟା, ତ ଆପେ ଆପେ କଟି ଯାଏସି, ବାର୍ ବାର୍ ପଇସା ଦେବାକେ ନାଇଁ ପଡ଼େ। ଆଉ ଇଟା କଲେ ଭଲ୍ ଏ, ଯେନ୍ଟା ଷ୍ଟିକର୍ ଲାଗିଛେ ଦେଖିଲେ ଗାଡ଼ିରେ, ଆଉ କେନେ ଅଟକିବାକେ ନାଇଁ ପଡ଼େ, ସାଙ୍ଗେ ସାଙ୍ଗେ ମାନେ ସାଙ୍ଗେ ସାଙ୍ଗେ କ୍ରସ୍ କରି ଯାଇପାରବେ। ଆଉ ଦେଖୁନ୍, ଏଇଟା ଗୁଟେ ଛୋଟ ଢାବାଟେ ଥିଲା। ଲାଷ୍ଟ ଟାଇମ୍ କେବେ ଗୁଟେ ଯାଇଥିଲି ଯେ ଖାଇଥିଲେ ବୋଲୁଥିଲେ। ତ ଠିକ୍ ଥିଲା କହିଲେ। ତ ଆମେ ଏଇନ ଇ ଢାବାନେ ଫାର୍ଷ୍ଟ ଟାଇମ୍ ଏଇଟା ଖାଉଛେ। ଆମେ କେବେ ବି ସେମ୍ ଜାଗାରେ ନାଇଁ ଖାଉଁ, ସବୁଥର ଅଲଗା ଅଲଗା ଜାଗାରେ ଟ୍ରାଏ କରସୁଁ। ଯେନ ଭଲ୍ ଲାଗ୍ସି ଦୁଇ ତିନି ଥର ଖାଇସୁଁ, ଫେର୍ ନେକ୍ସଟ ଫେର୍ ଚେଞ୍ଜ କରିଦେସୁଁ। ତ ଏଇଟା ଖାଇଲୁ ଇନ, ଖାଇ ସାରିଲା ପରେ ସାଙ୍ଗେ ସାଙ୍ଗେ ବାହାରି ଆସ୍ଲୁ। ଛୋଟ ଢାବାଟେ ଥିଲା, ଠିକ୍ ଠାକ୍ ଥିଲା। ଆଉ ଏଇଟା ଆମର୍ ସୋନପୁରର ମହାନଦୀ ବ୍ରିଜ୍, ଯେନ୍ଟା କି ବିଲକୁଲ ଚାଁଦପୁର ଭଲିଆ ଏକା ଲାଗ୍ସି। ଆମର୍ ଇନ ସମ୍ବଲପୁରର ଚାଁଦପୁର ବ୍ରିଜ୍ ଯେନ୍ତା ଲାଗ୍ସି, ଏଇଟା ସୋନପୁରରୁ ମହାନଦୀ ବ୍ରିଜ୍ ଯେନ୍ଟା। ଆଉ ଆଗ୍କେ ଆସ୍ଲା ପରେ ଆଜି ଗୁଟେ କାଣା ଥିଲା, ପୂର୍ଣ୍ଣିମା କି କିଛି ଗୁଟେ ଥିଲା ଏଇ ଦିନ। ତ ଆମେ ଆଗ୍କେ ଦେଖିବେ ଗୁଟେ ମନ୍ଦିରଟେ ବି ପସ୍ମୁ, ମେଟାକାନୀ ମନ୍ଦିର, ବହୁତ ଫେମସ୍ ମନ୍ଦିରଟେ। ଆଉ ସବୁବେଳେ ତ ଏଇ ରାସ୍ତାରେ ଯା ଆସ୍ କରସୁଁ, ବାକି ମୁଇଁ ଯାଇଛେଁ କିନ୍ତୁ କେବେ ଭିଡ଼ିଓ ନାଇଁ କରିଥି, ତ ଭାବଲି ଏଥର ମୁଇଁ ଭିଡ଼ିଓ କରିଦେବି ବୋଲିକିନା ମେଟାକାନୀ ମନ୍ଦିରରେ। ଆଉ ସେଦିନକେ ଏକା କାଣା ଗୁଟେ କିଛି ଗୁଟେ ପୂର୍ଣ୍ଣିମା କି କିଛି ଗୁଟେ ଥିଲା, ତ ବହୁତ ଭିଡ଼ ଭାଡ଼ ଥିଲେ, ମୁଇଁ ନାଇଁ ଜାଣିଥେ, ଆମେ ହେନ୍ତା ହିଁ ପଶିଗଲୁ। ଦେଖୁନ୍, ଆମେ ପହଞ୍ଚିଗଲୁ ଏଇଟା ମେଟାକାନୀ ମନ୍ଦିର। ଏଇଟା ରାସ୍ତା ସାଇଡ଼ରେ ଯେନ୍ ଛୋଟ ମନ୍ଦିରଟେ ଅଛେ, ସମସ୍ତେ ଦର୍ଶନ କରିକିନା ଇନୁ ଯାଏସନ୍, ଯେତେ ଜଣ ବି ଇଆଡ଼ୁ ଯା ଆସ୍ କରସନ୍। ଆଉ ଆମେ ସେ ଗେଟ୍ ଭିତରକେ ଯିମୁ, ସିଆଡ଼େ ଆକ୍ଚୁଆଲି ମେନ୍ ମନ୍ଦିରଟେ ଅଛେ, ମେଟାକାନୀ ମନ୍ଦିର, ଯେନ୍ଟା ସୋନପୁର ବହୁତ ଫେମସ୍ ମନ୍ଦିର। ତ ଆମେ ହେ ଭିତରକେ ପଶମୁ, କିନ୍ତୁ ବହୁତ ଭିଡ଼ ଥିଲେ ଆଉ ସମସ୍ତେ ବଳି ଫଳି ବୋଧେ କିଛି, ହଁ, ସମସ୍ତେ ବଳି ଦଉଥିଲେ। ସେଦିନ ହେନ୍ତା କିଛି ଗୁଟେ ଦିନ ଥିଲା, ଯେନ୍ ଦିନ ବଳି ଦଉଥିଲେ। ଆଉ ସେ ବଳିକେ ଫେର୍ ଘରକେ ନେଇକିନା ସେଟା ନାଇଁ ଯାଉନ୍, ସେନ ଏକା ତାଙ୍କର ଯେତେ ରିଲେଟିଭ୍, ସାଙ୍ଗସାଥି ସମସ୍ତଙ୍କୁ ଡାକିକିନା ଆଣିକିନା ସେନ ରୋଷେଇ କରିକିନା ସମସ୍ତେ ଖାଉଥିଲେ। ତ ଦେଖୁନ୍, ଚାଲୁନ୍ ପଶମା ଆମେ ମାନେ ମେଟାକାନୀ ମନ୍ଦିର। ଆଉ ସବୁ ମନ୍ଦିର ଗଲାବେଳେ ଯେନ୍ତା ଗଛପତ୍ର ଜଙ୍ଗଲ ଥିସି, ଇନ ବି ବଢ଼ିଆ ପୁରା ଗଛପତ୍ର ଭର୍ତ୍ତି ହେଇଛେ। ତ ଚାଲୁନ୍ ଆଗକୁ ମୁଇଁ ଦେଖଉଛେ ମନ୍ଦିର। ଆଉ ବେଶୀ ଭିତରକେ ନାଇନ, 1-1.5 କିଲୋମିଟର ବୋଧେ ଭିତରକେ ଅଛେ। ଆଉ ବହୁତ ଭିଡ଼ ଅଛନ୍। ମୁଇଁ କହୁଥିଲି ୟାଙ୍କୁ ଯେ କାଣା ହେଲା ଏତେ ଭିଡ଼ ଅଛନ୍ ଆଜି ବୋଲିକିନା। ତାପରେ ସେନେ ପଚାରିଲୁ ଯେ କିଛି ଗୁଟେ ମାନେ ପୂର୍ଣ୍ଣିମା, ଯେନ୍ତା କି ଦଶହରା ସରିଲେ ଲାଷ୍ଟ ଯେନ୍ ପୂର୍ଣ୍ଣିମା ଦିନ ଥିସି, ସେଦିନ ସେନ କାଣା ବଳି ପଡ଼୍ସି ବୋଲିକିନା। ତ ସେନ ସେଥିର୍ଲାଗି ଲୋକମାନଙ୍କର ବହୁତ ଭିଡ଼ ଅଛେ, ଫ୍ୟାମିଲି ମାନେ ଆସିଛନ୍, ଯାହା ପୂଜା କରିଛନ୍, ବଳି ପକେଇଛନ୍, ସେଇଟାକେ ସେମାନେ ଖାଉଛନ୍, ଭୋଗ ବନେଇକିନା ଖାଉଛନ୍। ତ ଚାଲୁନ୍ ଆଗକେ ଆଗକେ ଯିମା, ଆଉ ଆଗକେ ଆଗକେ କାଣା ଅଛେ ଦେଖମା। ଆମେ ଦର୍ଶନ ସାରିକିନା ଫେର୍ ବ୍ୟାକ୍ କରି ଆସିଲୁନ ଆଉ ବ୍ୟାକ୍ କରୁଛୁ। ତ ବ୍ୟାକ୍ କଲା ବେଲେ ଫେର୍ ବର୍ଷା ଷ୍ଟାର୍ଟ ହେଇଗଲାନ, ଆଉ ଆଗକେ ଆଗକେ ତ ଆହୁରି ଜୋର୍ ବର୍ଷା ହେଇଯିବା। ତ ଯେବେ ବି ଯଦି ଯିଏ ଯାଉଛନ୍ ଏନୁ ସମ୍ବଲପୁରରୁ ସୋନପୁରକେ, ରାସ୍ତାରେ ହିଁ ପଡ଼୍ସି ମନ୍ଦିର, ମା ମେଟାକାନୀଙ୍କର ମନ୍ଦିର। ରୋଡ ସାଇଡ୍ରେ ଯେନ୍ ଛୋଟ ମନ୍ଦିର ଅଛେ, ସେନ ଦର୍ଶନ କଲେ ବି ଚଲସି। ତ ତାର୍ ଭିତରକେ ଇଟା ଟିକେ ଅଛେ। ତ ବହୁତ ମାନସନ୍, ବହୁତ ମାନେ ପ୍ରସିଦ୍ଧ ଏ ସେ ମନ୍ଦିର। ସେଥିଲାଗି କେତେ ଭିଡ଼ ବି ଅଛେ। ନିଜର ଲୋକେ ବାକି ଆଉ ଦେଖୁନ୍, ବର୍ଷା ପୁରା ହେଇଗଲାନ। ମୁଇଁ ଭାବୁଥିଲି ଆଜି ଲାଷ୍ଟ ମାନେ ବ୍ୟାକ୍ କରୁଛୁ, ଆଜି ବର୍ଷା ନାଇଁ ହୁଏ ବୋଲିକିନା। ବାକି ଫେର୍ ବି ବର୍ଷା ହେଇଗଲାନ। ତ ଘରକେ ଲୋକ ନେସନ୍ ନା। ଆଉ ବର୍ଷା ବର୍ଷାରେ ଫେର୍ ଆମେ ସମ୍ବଲପୁର ବ୍ୟାକ୍ କରି ଆସିଲୁ। ପାଖେ ହିଁ ଅଛି, ଯାହା ଯାହାକେ ଡାକବା କଥା ନିଜ ଘର ଲୋକ ମାନକେ ଡାକିକିନା କରବ। ମନ୍ଦିର କେନ୍ତି ଲାଗଲା, ଆପଣମାନେ ମତେ ବ୍ଲଗ୍ରେ କହେବେ। ଆଉ କିଏ କିଏ ମନ୍ଦିର ଆଗରୁ ଦେଖିଛନ୍, ସେଇଟା ବି କହେବେ। କିଏ କିଏ ମାନେ ମେଟାକାନୀ ମନ୍ଦିର ଯାଇଛନ୍ ଆଗରୁ, କମେଣ୍ଟରେ ଲେଖିବେ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ଆପଣମାନକେ, ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଚାଲୁନ୍, ବର୍ଷା ବର୍ଷାରେ ଆମେ ଫେର୍ ସମ୍ବଲପୁର ପହଞ୍ଚି ଯିମା। ମାନେ ଏଥର ଦଶହରାଟା ହିଁ ପୁରା ଫୁଲ୍ 4-5 ଦିନ ସବୁଦିନ ବର୍ଷାରେ ହିଁ ଗଲା। ଆଉ ଆପଣମାନଙ୍କର ଆଡ଼େ ବର୍ଷା ହେଲା କି ନାଇଁ, କମେଣ୍ଟରେ ଲେଖିବେ। ଆଉ ଦଶହରା ମାସଟା ହିଁ ଭଲ୍ ଲାଗ୍ସି। ସବୁ ଝିଅମାନେ ନିଜର ମା ଘରକେ ଯାଏସନ୍ ସମସ୍ତେ, ମାନେ ସବୁ ସାଙ୍ଗସାଥି ସମସ୍ତେ ବ୍ୟାକ୍ କରିଥିସନ୍, ଭଲ୍ ଲାଗ୍ସି। ମାନେ ଏଇ ଦଶହରା ମାସଟା ହିଁ ଭଲ୍ ଲାଗ୍ସି। ଏକ ତ ଛୁଟି ହେସି, ପୂଜାର ମାହୋଲ ଥିସି ଚାରିଆଡ଼େ, ତ ଭଲ୍ ଲାଗ୍ସି। ଆଉ ଚାଲୁନ୍, ଠିକ୍ ଅଛେ, ତ ଫେର୍ ଇ ବ୍ଲଗ୍ ନେ ଏତ୍କି, ନେକ୍ସଟ ବ୍ଲଗ୍ ନିହାତି ଦେଖିବେ। ଆଉ ଟିକେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ରହୁଛେ, ଆଜି ଲାଗି ଏତ୍କି। Thank you.